ଆମେ ଶୁନବାର୍ କେ ଜାନବାର୍ କେ ପାଇଥିଲୁ ଯେ ବାଘର ଗୁଟେ ହିଂସ୍ର ଜନ୍ତୁ ଏ ଜଙ୍ଗଲରେ ବସବାସ କରସି, ସେ ହିଂସ୍ର ପ୍ରକୃତିର ଜୀବ ଏ। କିନ୍ତୁ ବର୍ତ୍ତମାନ ସମାଜରେ ମଣିଷର ଏଡ଼କି ହିଂସ୍ର ଆର୍ କିହେ ନେ ସାଜବାର। ମୋର ପ୍ରିୟ ଦର୍ଶକ ବନ୍ଧୁ, ଆଜ୍ ଆପଣମାନଙ୍କର ଛାତିକେ ଆନ୍ଦୋଳନ ସୃଷ୍ଟି କରବାର ଗୁଟେ ଘଟଣାଟେ, ଜୀବନ୍ତ ଗୁଟେ ଭିଜୁଆଲଟେ ଆପଣମାନଙ୍କର ସାମନାରେ ରଖୁଛେଁ ମୁଇଁ। ଯେ ଦେଖୁନ୍, 10 ମାଇଲ ତାରିଣୀ ପୀଠ ହଉଛେ ଇଟା। କ୍ୟାମେରା ପର୍ସନ କେ କହେମି ଦେଖାବେ ଯେ ଓଡ଼ିଶା ବେସିସରେ, ଓଡ଼ିଶା ପ୍ରଦେଶରେ ପ୍ରଥମ ତାରିଣୀ ମନ୍ଦିର ଅଛେ ଘଟଗାଁ ତାରିଣୀ, 2 ନମ୍ବର ତାରିଣୀ ପୀଠ ହଉଛେ ଆମର 10 ମାଇଲ ଛକ ବିଶିପାଲି ତାରିଣୀ ମନ୍ଦିର। ଯେ ସେ ତାରିଣୀ ମନ୍ଦିରରେ ଲୋକ ଶେଷକେ ଯେତେବେଲକେ ଜୀବନ ଯୁଦ୍ଧରେ ବି ହାରି ଯାଏସି, ଦୁନିଆର ସବକରନୁ ହାରି ଯାଏସି, ଆସିକରି ସେ ମାର ପାଦ ତଲେ ଗୁହାରି ଜଣାସି, ଆଜ୍ ସେ ମନ୍ଦିରରେ ଚୋରି ହେଇଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ତାଲା ନେ ଫଟା ହେଇକରି ବାହାରେ ଯେତକି ସାମଗ୍ରୀ ଅଛେ, ଉପରେ ଥିଲା ଯୁଡ଼େ ମାଇକ ଥିଲା, ସେ ମାଇକଟା ପୁରା ଚୋରି ହେଇଛେ, ୟୁନିଟ ଖୁଲା ହେଇଯାଇଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ଆଗରୁ ବି 2-4-6 ଦିନେ, କ୍ୟାମେରା ପର୍ସନ କେ କହେମି ରୋଡ ସାଇଡ କେ ଦେଖାବେ ଯେ ଇନୁ ବାର ଲାଇଟ ମାନେ ଜଲା ହେଇଥିଲା, ଗୁଟେ ଗୁଟେ ଦୁଇଟା ବାର ଲାଇଟ ଖୁଲି କରି ସବୁକେ ଖୁଲା ହେଇଛେ। ଘର କେ ଟିକେ କହେମି ଦେଖାବେ, ଇଟା ସେ ଘରେ ଭୋଗ ବନା ହେବାର କେ ଘରଟା ରଖା ହେଇଛେ। ଇନୁ ଯେନ୍ ବଲ୍ ଲାଗୁଥିଲା, ଆଲୋକୀକରଣ କରା ହେଇଥିଲା, ସେ ବଲ୍ କେ ବି ଫଟା ହେଇଛେ, କେତେଟା ଆର୍ ବଲ୍ ଚୋରି କରି କରି ନିଆ ହେଇଛେ। ଯେ ଇଥୁ ଲାଗୁଛେ ମନ କେ ଗୁଟେ ନିଜେ ନିଜକେ ମନୁଷ ଜାତ ବୋଲବାର କେ ବି ଗୁଟେ ଘୃଣା ଲାଗୁଛେ, ଅନୁତାପ ଲାଗୁଛେ। ମୁଇଁ ଆପଣମାନକୁ ସୂଚାଇ ନେବାର କେ ଚାହୁଁଛେ, ମୋର ପ୍ରିୟ ଦର୍ଶକ ବନ୍ଧୁ, 84 ଲକ୍ଷ ପ୍ରକାରର କୋଟିର, 84 ଲକ୍ଷ କୋଟି ପ୍ରକାରର ସବୁଥିରୁ ଶ୍ରେଷ୍ଠ ଜନ୍ମ ହଉଛେ ମଣିଷ ଜନ୍ମ, ଯେନ୍ଟା କି ଦେବତା ମାନେ ବି ଭଗବାନ କେ ମାଗୁଛନ୍ ଯେ ଆମକୁ ମଣିଷ ଜନ୍ମ ଦେ। କୀଟ ପତଙ୍ଗ, ଉଦ୍ଭିଦ, ଗଛ ପତ୍ର, କୁକୁର ମାକର ସବୁଠାନୁ ସବୁ ଜନ୍ମ ପାଇ ସାରିଲା ପରେ ଅଶେଷ କୋଟିର ପୁଣ୍ୟ ଫଳରେ ଭଗବାନ ମନୁଷ୍ୟ ଜନ୍ମ ଦେଇଛେ। ଆଜ୍ ସେ ମନୁଷ୍ୟ ଜନ୍ମ ପାଇକରି ବି ଯେନ୍ ଭଗବାନ ଆମକୁ ମନୁଷ୍ୟ ଜନ୍ମ ଦେଇଛେ, ଜଗତ ଯାହାକେ ମା ବୋଲିକରି ପରିଚିତ କରୁଛେ, ଆଜ୍ ସେ ମାର ମନ୍ଦିରରୁ ଚୋରି ହେଇଛେ। ଇ କଥା କହେବାର ଆଗରୁ ବି ଛାତିଟା ଫାଟି ଯାଉଛେ ଯେ ମନୁଷ୍ୟ ଶେଷକେ ମନୁଷ୍ୟ ଜନ୍ମ ପାଇକରି ବୁଦ୍ଧି ବିବେକ ଜ୍ଞାନ ଭଗବାନ ଦେଇକରି ଶେଷକେ ମନ୍ଦିର ଭିତରେ ବି ଚୋରି କରବାରଟା ଇଟା ଗୁଟେ ଆଶ୍ଚର୍ଯ୍ୟର ବିଷୟ। ଯେ ତ ଚୋରି କରିଛେ ସେଟା ଦେବୀ ଦରବାରରେ ବିଚାର ହେବା, ଯେ ନେଇଛେ ସେ ବି ଜଣେ ମାର ପୁଅ ଏ, ତାର ବିଚାର ବି ନିଶ୍ଚିତ ହିସାବେ ମା ତାରିଣୀ କରବେ। କିନ୍ତୁ ମନୁଷ୍ୟ ଜାତ ହିସାବେ ନିଶ୍ଚିତ ଭାବେ ଥାନାକେ ଗୁଟେ ଲିଖିତ ଦିଆଯିବା, ଇ ଜାଗାକେ ପେଟ୍ରୋଲିଂ ବଢ଼ ବୋଲିକରି ବି ଆମେ ଅନୁରୋଧ କରମୁ ପୋଲିସ ପ୍ରଶାସନକେ। ଯେନ୍ ଆଜ୍ଞା ମାନେ ଇ ଭିଡିଓ ଦେଖୁଛନ୍, ଆପଣ ମାନଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି, NH ଉପରେ ଅଛେ ଆଜ୍ଞା, NH ଯାଇଛେ, ତାର ଆଗକେ ଆଗକେ ଇ ତଲ ବାଟୁ ବି ଯେନ୍ ମାନେ ଯାଉଛନ୍, ସେ ଆଜ୍ଞା ମାନେ, ଇଟା ରାତିର 7ରୁ 8 ବଜେ ଭିତରେ ହିଁ ଚୋରି ହଉଛେ। ଛଅ ଆଠ ଥର ମୋର କାନକେ କମ୍ପ୍ଲେନ ଆଇଲାନ, ତଥାପି ବି ବାର ଲାଇଟ ଗୁଟକର ଲାଗି ନ୍ୟୁଜ ଟେ ବନାବାର ତକଲିଫ ହେବା ବୋଲି ଆମେ ନାଇଁ ବନଉଥେଁ। ଯେତେବେଲକେ ବାହାରର ସବୁ ଜିନିଷ ଏଖେଇ ଦିନକେ ଚୋରି ହେଲା, ଲାଇନ ଲାଗିଛେ ଆର୍ ଯେହେତୁ ପୁଙ୍ଗା ଚୋରି ହେଇଛେ, ୟୁନିଟ ଖୁଲା ଯାଇଛେ, ନିଶ୍ଚିତ ହିସାବେ ଗୁଟେ ଟେକ୍ନିକାଲ ଲୋକଟେ କି ଇଲେକ୍ଟ୍ରି ବାବଦରେ ଜାନିଥିବାର ଗୁଟେ ଲୋକଟେ ମନ୍ଦିର ଉପରେ ଯେନ୍ ବ୍ୟକ୍ତି ଏତେ ରାଗ ରଖୁଛେ, ମାର ଉପରେ ଯେ ରାଗ ରଖୁଛେ, ଯେ ଆମର ଆସ୍ଥା ବିଶ୍ୱାସ ଉପରେ ରାଗ ରଖୁଛେ, ଆର୍ ମନ୍ଦିରର ଚୋରି କରୁଛେ, ଆପଣ ମାନଙ୍କର ବି କର୍ତ୍ତବ୍ୟ ରହୁଛେ, ଦାୟିତ୍ୱ ରହୁଛେ। ଇ ବାଟୁ ଯେନ୍ ମାନେ ବି ଯାଉଛନ୍ ଆଜ୍ଞା ମାନେ, ଟିକେ ମନ୍ଦିର କେ ଧ୍ୟାନ ଦଉନ୍, ଆର୍ ଯାହାକେ ବି ଟିକେ ସନ୍ଦିଗ୍ଧ ବାଗିର ଲାଗଲା, ଆପଣ ମାନେ ଉତରି କରି ଦୟା କରି ଟିକେ ଦେଖୁନ୍ ଆଜ୍ଞା। ଏତ୍କି ହାତ ଯୋଡ଼ି କରି ଆପଣ ମାନଙ୍କୁ ବିନୀତ ଅନୁରୋଧ ରହୁଛେ। ଆମେ ବି ଇ ଅଞ୍ଚଳର ବାସିନ୍ଦା ଯେତ୍କି ଅଛନ୍, ସଚେତନ ନାଗରିକ, ବୁଦ୍ଧିଜୀବୀ ମହଲ, ମୋର୍ ଭାଇ ବହେନ, ବଡ଼ ବଡ଼ଖା ମାନ୍ତା ଲୋକ, ମୋର୍ ଗୁରୁ ଗୁରୁଜନ ମଣ୍ଡଳୀ, ମୋର୍ ମା ମାଉସୀ ମାନେ, ଯେନ୍ ମାନେ ବି ଇ ବାଟୁ ଯାଉଛନ୍, ଦୟା କରି ମନ୍ଦିର ଉପରକେ ଟିକେ ଆଁଖ୍ ଟିକେ ରଖୁନ୍। ଆର୍ ଯେନ୍ ବ୍ୟକ୍ତି ଚୋରି କରିଛେ, ମୁଇଁ ସଚେତନ କରେଇ ନେବାର୍ କେ ଚାହୁଁଛେଁ, ଆର୍ ସତର୍କ କରେଇ ନେବାର୍ କେ ଚାହୁଁଛେଁ। ଚୁରଉଛୁ ତ ଚୁରଉଛୁ ଭାଇ, କିଛି କଥା ନାଇଁ। କିହେ ନେ ଦେଖବାର୍ ନାଇଁ, ଆଣି ଥୋଇ ଜାଣିଲେ ଚୋରି ବିଦ୍ୟା ଭଲ। କିନ୍ତୁ ଯେନ୍ ଦିନେ ତତେ ଦେଖିନେମୁ କି ଧରା ପଡ଼ିଯିବୁ, କାଁ ହେଲା ଯେ ମନୁଷ ଜନମ ପାଇଲି ବୋଲି ହେଦିନେ ସୋର କରବୁ। ମୁଇଁ ସିଧା ସଳଖ ଭିଡିଓ ମାଧ୍ୟମରେ କହବାର୍ କେ ଚାହୁଁଛେଁ। ଆର୍ ପଦେ ଯେନ୍ ଚୋର ଚୁରଉଛୁ, ଯଦି ଭିଡିଓ ଦେଖୁଛୁ, ଇ ଜିନିଷ କାନେ ପୁରା ମନେ ରଖିଥା, ଇ ଡାୟଲଗଟା, मौत को तो ऐसे ही बदनाम करते हैं लोग, तकलीफ तो जिंदगी देती है। ଯେନ୍ ଦରବାର କେ ସମସ୍ତେ ଆସିକରି ମୁଡ୍ କେ ତଲ୍ କରିକରି ମାନ ନୁ ଆଶୀର୍ବାଦ ଭିକ୍ଷା କରିକରି ଯାଉଛନ୍ ତାରିଣୀ ପୀଠରେ, ସେହି ମନ୍ଦିରରେ ଚୁରାବାର କେ ଟିକେ ଲଜ୍ଜା ନାଇଁ ଲାଗଲା ତତେ? ଯେ ବି ଚୁରେଇଛୁ, ତୋର ବିଚାର ତ ଦୈବୀ ଦରବାରରେ ମା ନିଶ୍ଚିତ ହିସାବେ କରବେ। ଆର୍ ହେଇ ମା ମନୁଷ୍ୟର କଣ୍ଠରେ ବସିକରି ବେଶୀ ଦିନ ଚୋରିଟା ପାର ନାଇଁ ଯାଏ ମୋର ଧନ। ତିଆର ହେଇଥା, ଦିହେଁ ଜଡ଼ା ତେଲ ଦେଇକରି ଯେନ୍ ଦିନେ ଭେଟ ପଡ଼ିଗଲୁ, ସେ ବିଚାରଟା ମନୁଷ୍ୟ ଆକାରେ ଥାଇକରି ମା ତାରିଣୀ ତୋର ବିଚାର କରବେ। ଜୟ ମା ତାରିଣୀ।